ହ୍ୟାଲୋ ଏଭ୍ରିୱାନ୍, ଚାଲୁନ୍ ଆଜି ଆପଣମାନଙ୍କର ସାଙ୍ଗେ ଗୁଟେ ଇଡଲି ରେସିପି ସେୟାର କରୁଛେଁ। ତ ଇନୁ ମାଣ୍ଡିଆ 2 କପ୍ ଆଉ ଅରୁଆ ଚାଉଲ୍ 1 କପ୍, ବିରି 1 କପ୍ ନେଇକରି ତାକେ ବତରେଇ ଦେମି, 7-8 ଘଣ୍ଟା ଲାଗି ଛାଡ଼ିଦେମା। ତାରପରେ ତାକେ ଗ୍ରାଇଣ୍ଡିଙ୍ଗ କର୍ମା। ତ ଇନୁ ଦେଖୁନ୍, 7-8 ଘଣ୍ଟା ହେଇଗଲାନ ଏବେ। ତାରପରେ ଏବେ ଏଇଟା ଗ୍ରାଇଣ୍ଡିଙ୍ଗ କରିଦେମା। ଆପଣମାନେ ତ ଜାନିଛନ୍, ମାଣ୍ଡିଆରେ କେତେ ପରିମାଣରେ ଭିଟାମିନ୍, ପ୍ରୋଟିନ୍ ଅଛେ ଯେ। ତ ଆପଣମାନେ ଯଦି ଚାହିଁବେ, ବନେଇକିନା ଖାଇପାରବେ। ଆଉ ଏନ୍ତା କରି ଥରେ ବନେଇ ଦେଖୁନ୍, ବହୁତ ବଢ଼ିଆ ଲାଗ୍ସି। ଆଉ ଇହାଦେ ତ ସମସ୍ତଙ୍କର ପାଖେ ମାଣ୍ଡିଆ ମିଲୁଛେ, ତ ସେଥିର୍ଲାଗି ଆପଣମାନେ ବି ବନେଇକରି ଖାଇପାରବେ ଆଉ ଛୁଆମାନଙ୍କୁ ବି ଦେଇପାରବେ। ତ ଇଟା ମୁଇଁ ଏଇନା ଆଗରୁ ବହୁତ ଥର ବନେଇଛେଁ, ଭଲ୍ ଲାଗ୍ସି। ତ ଇଥର ଭାବଲି ଆପଣମାନଙ୍କର ସାଙ୍ଗେ ଟିକେ ସେୟାର କରିଦେସି ବୋଲିକି। ତ ଇନୁ ଦେଖିପାରୁଥିବେ, ସ୍ମୁଥ୍ ବେଟରଟେ ବନିଗଲା। ଆଉ ବେଶୀ ପାନିଆ ନାଇଁ କି ବେଶୀ ମୋଟା ନାଇଁ, ହେନ୍ତା ହିଁ ପୁରା ଏଇଟା ବନାବେ। ରାତିରେ ଏଇଟା ମୁଇଁ ବାଟିଛେଁ ଆଉ ରାତି ଭର୍ ଛାଡ଼ି ଦେଇଛେଁ। ଆଉ ସକାଲେ ଦେଖମା କେନ୍ତା ଥିବା ଯେ। ଦେଖୁନ୍, କେନ୍ତା ପୁରା ଫୁଲିକିନା ଅଛି ଯେ। ଆଉ ଯେନ୍ ଟିକେ ଲାଲ୍ ହେଇଛେ ନା, ହେଟା ମାଣ୍ଡିଆ ଲାଗି କଲର୍ ହେଇଛେ, କିଛି ନାଇଁ ସେ। ତ ଏନ୍ତା କରି ବାଟିକରି ରଖିଦେଇଥିବେ ଆଉ ସକାଲେ ସାଙ୍ଗେ ସାଙ୍ଗେ ଇଡଲି ବନାବେ, ତ ପୁରା ଫୁଲିକରି ପୁରା ସଫ୍ଟ ଇଡଲି ବନବା। ଆଉ ଖାଇ ଦେଖବେ ଥରେ, ଆଉ ଛୁଆମାନଙ୍କୁ ବି ଟିଫିନରେ ଦେଇପାରବେ। ତ ଏଇଟା ମୁଇଁ ବାବୁକେ ଟିଫିନ୍ ଦେବାର୍ ଲାଗି ନା ଜଲ୍ଦି ପୁରା ବନଉଥିଲି। ତ ଇନୁ ନୁନ୍ ଟିକେ ପକେଇଦେଲି ଆଉ ସୁଢ଼ା ଟିକେ, ଆଉ ବେଶୀ କିଛି ନାଇଁ ଦେଇ। ଆଉ ଏଇଟା ମୁଇଁ ଇଡଲି ରେଡି କରିକିନା ଏଇଟା ଏବେ ଛାଞ୍ଚରେ ବସେଇ ଦଉଛେଁ, ଦେଖିପାରୁଥିବେ। ଆଉ ଛାଞ୍ଚରେ ବସେଇ ଦେଇକରି ଇଆଡ଼େ ଛାଡ଼ିଦେମା, ତାରପରେ ଚଟନି ଲାଗି ପ୍ରିପେୟାର କର୍ମା। ତ ଚଟନିରେ ମୁଇଁ ଏଇଟା ଗୁଟେ ବାଦାମ ଚଟନି ବନଉଛେଁ। ଆପଣମାନେ କେନ୍ତା ଚଟନି ବନାସନ୍ ଯେ ମତେ କମେଣ୍ଟରେ କହବେ। ଇ ଚଟନିଟା ମୋର୍ ବେଟାକେ ବହୁତ ଭଲ୍ ଲାଗ୍ସି, ତ ମୁଇଁ ତାର୍ ଲାଗି ଏଇଟା ବନଉଛେଁ ବାଦାମ ଚଟନି। ଆଉ ଇଡଲିରେ ଇ ଚଟନିଟା ମତେ ବି ଭଲ୍ ଲାଗ୍ସି, ବାବୁକେ ବି ଭଲ୍ ଲାଗ୍ସି। ତ ଇଟା ମୋର୍ ବାଦାମ ଭାଜଲା ଭିତରେ ନା ହେଇଯାଇଛେ ଇଡଲିଟା ପୁରା, ଦେଖିପାରୁଥିବେ, ସଫ୍ଟ ସ୍ପଞ୍ଜି ପୁରା ହେଇଯାଇଛେ। ତ ଇଡଲିକେ ସିଆଡ଼େ ସାଇଡ୍ କରିଦେଲି, ଆର୍ ଇଆଡ଼େ କଢ଼େଇରେ ତେଲ୍ ଟିକେ ଦେଇ ଦେଇକିନା ପିଆଜ, ଲେସୁନ୍, ଅଦା ଦେଇ ଦେଇଥିଲି ଏଥିରେ। ଆଉ ସବୁ ଟିକେ ଭାଜି ହେଇ ସାରିଲା ପରେ ନା ଏଥିରେ ଫେର୍ ଦିଆହେବା ଟମାଟର। ତ ଟମାଟର ଲାଗି ନା, ଫେର୍ ନୁନ୍ ଟିକେ ଟମାଟର ଦେଇକିନା ଯେନ୍ତା ଆମେ ନୁନ୍ ପକେଇକିରି ଟିକେ ମାନେ ସଫ୍ଟ ହେବାର୍ ଲାଗି ଛାଡ଼ି ଦେସୁଁ, ତ ଏଇଟା ମୁଇଁ ହେନ୍ତା ଛାଡ଼ି ଦେଇଛେଁ। ତ ଆପଣମାନେ ବି ଥରେ ଏନ୍ତା କରି ଚଟନି ବନେଇକିରି ଖାଇ ଦେଖୁନ୍ ଇଡଲିରେ, ବହୁତ ବଢ଼ିଆ ଲାଗ୍ବା। ଆଉ ମାଣ୍ଡିଆ ଇଡଲି ଥରେ ଟ୍ରାଏ କରି ଦେଖୁନ୍, ଭଲ୍ ଲାଗଲା କି ନାଇଁ ଯେ ମତେ କମେଣ୍ଟରେ ଜନାବେ। ତ ଏଇଟା ମୁଇଁ ସଫ୍ଟ ହେବାର୍ ଲାଗି ଢକନ୍ ଟିକେ ଦେଇଦେଲି, ଆଉ କିଛି ଟାଇମ୍ ପରେ ଫେର୍ ଦେଖିଲି ବେଲେ ସଫ୍ଟ ହେଇଯାଇଥିଲାନ। ତ ଏଟାକେ ବାହାର କରି ଦେଇକିନା ଗ୍ରାଇଣ୍ଡରରେ ସବୁ ବାଟିଦେମା, ଆଉ ଗୋଟେ ପେଷ୍ଟ ବନିଯିବା ବେଟର। ତ ସେଟାକେ ବନିଗଲା ନା, ତାରପରେ ଛୁଙ୍କଟେ ଦେଇଦେଲେ ହେଇଗଲା ଚଟନି। ତ ଇନୁ ଦେଖିପାରୁଥିବେ, ମୋର୍ ଇଡଲି କେତେ ବଢ଼ିଆ ବନିଛେ, ପୁରା ସଫ୍ଟ ସ୍ପଞ୍ଜି ପୁରା ବନିଛେ। ତ ଏଇଟା ଗ୍ରାଇଣ୍ଡରରେ ଯେନ୍ କହୁଥିଲି ବାଟବାର୍ ଲାଗି, ତ ଏନୁ ବାଟବାର୍ ଲାଗି ମୁଇଁ ଛାଡ଼ିଦେଲି। ଆଉ କିଛି ନାଇଁ, ଯେନ୍ତା ଛୁଙ୍କ ଦିଆହେସି, ଲେସୁନ୍, ମିର୍ଚୁଙ୍ଗା ପତର୍ ଆଉ, ସରି, ଲେସୁନ୍ ନାଇଁ, ତେଲ୍, ସୁରସୋ ଆଉ ମିର୍ଚୁଙ୍ଗା ପତର୍ ଦେଇକରି ଛୁଙ୍କଟେ ଏନ୍ତା ଦେଇଦେଲି। ତ ମୋର୍ ଆଜିର ଏଇ ରେସିପି ଭିଡ଼ିଓଟା ଆପଣମାନଙ୍କୁ କେନ୍ତା ଲାଗଲା? ଯଦି ଭଲ୍ ଲାଗିଛେ ମତେ କମେଣ୍ଟରେ ଜନାବେ। ଆଗକେ ଆଉ ଏନ୍ତା ରେସିପି ଭିଡ଼ିଓ ନେଇକିରି ଆସ୍ମା। ତ ଭିଡ଼ିଓଟା ମୁଇଁ ଇନୁ ଏଣ୍ଡ କରୁଛେଁ।